ଗୁଡ୍ ଇଭିନିଂ। ଲାଷ୍ଟର ଭିଡ଼ିଓକେ ଆଜି ମୁଇଁ ଫାଷ୍ଟରୁ ଦେଇଦେଇଛେଁ, ତ କିଛି ଆପଣମାନଙ୍କର ଲାଗି ଟୁଇଷ୍ଟ ଅଛି। ତ ଫାଷ୍ଟରୁ ଲାଷ୍ଟ ଭିଡ଼ିଓ ଦେଖବାର ଆଗରୁ ଆପଣମାନଙ୍କୁ ମୋର ଗୁଟେ ରିକ୍ୱେଷ୍ଟ, ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରବାର ତାହେଲେ ଭିଡ଼ିଓକେ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିନିଉନ୍, ତାର ସାଙ୍ଗେ ସାଙ୍ଗେ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରୁନ୍, ଯାହାଦ୍ୱାରା କି ମୋର ସବୁ ଭିଡ଼ିଓର ନୋଟିଫିକେସନ୍ ପାଇଯିବେ। ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। ଆଉ କଥାଟା ଇଟେ କି ଯେନ୍ମାନେ ମୋର୍ ସବସ୍କ୍ରାଇବର, ଭିଉଅର୍ସ, ଫ୍ରେଣ୍ଡସ୍ ମାନେ ଅଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ମତେ ବହୁତ ସାରା ସପୋର୍ଟ କରିଛନ୍, ସେଥିର୍ଲାଗି ମୁଇଁ ବହୁତ ଖୁସ୍। ଲାଇଭ୍ରେ ଆସିକରି ସିଲେଇ ଶିକ୍ଷା ଦେବେ। ତାର୍ ସାଙ୍ଗେ ସାଙ୍ଗେ ଅଧା ଲୋକ୍ ଏନ୍ତା କମେଣ୍ଟ କରିଛନ୍ କି ଭିଡ଼ିଓ ମାଧ୍ୟମରେ ବି ଆମକୁ ସିଲେଇ ବ୍ଲାଉଜ୍ କେତେଟା କଟିଂ ବତେଇଛନ୍, ସେ ଜିନିଷ୍ ମାନଙ୍କୁ ଦେବେ ବୋଲିକରି କହିଛନ୍। ତ ସମସ୍ତଙ୍କର୍ ଲାଗି କିଛି ଇ ଭିଡ଼ିଓରେ ଖାସ୍ ଅଛେ। ତ ସେଟା ଫେର୍ ମୁଇଁ ରେସିପି ମାଧ୍ୟମରେ ଆପଣମାନଙ୍କର ପାସ୍କେ ସେ ମେସେଜଟା ପହୁଞ୍ଚଉଛେଁ। ତ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଅନୁରୋଧ ମୋର୍ ରହେଲା, ନିଶ୍ଚୟ ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ରିତୁ ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆଉ ଆଜି ହେଇଗଲାନ ଅକ୍ଟୋବର 14 ତାରିଖ, ଆଉ ଟାଇମ୍ ହଉଛି 7:30। ମାନେ ଆଜିର ମୁଇଁ ମର୍ଣ୍ଣିଂରୁ ଗୁଟିଏ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଯେନ୍ଟା କି ମୋର୍ ବ୍ଲଗ୍ ଭିଡ଼ିଓରେ ଯିବା, ଡେଲି ବ୍ଲଗ୍ ରୁଟିନ୍, ମାନେ ରନ୍ଧାବଢ଼ାନୁ ହିଁ ଷ୍ଟାର୍ଟ କରୁଛେଁ। ତ ଆଶା କରୁଛେଁ ଆପଣମାନଙ୍କୁ ଆଜିର ଇ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ନିଶ୍ଚୟ କରବେ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ଭିଡ଼ିଓକେ ଦେଖୁଛନ୍, ଆଉ ପ୍ଲିଜ୍ ସବସ୍କ୍ରାଇବ୍ ଟେ ନିଶ୍ଚୟ କରୁନ୍। ଆଉ ଇଟା ମୋର୍ ଛୋଟିଆ ମୋଟିଆ କିଚେନ୍ ଏ। ଆଉ ମତେ ଇନ କଲର୍ କରବାର୍ ଅଛେ, ଆମର୍ ଗାଁରେ ଯାତ୍ରା ହେବା, ଆଉ ତାର୍ ସାଙ୍ଗେ ସାଙ୍ଗେ ଦୀପାବଲି ପୂଜା ଅଛେ, ତ ସେଥିର୍ଲାଗି କଲର୍ କରମି। ତ ହେଥିର୍ଲାଗି ସବୁ ସାମାନକେ ଅଲଗେଇ ଦେଲି। ଆଜ୍ଞା ଯାଇଥିଲେ ବାବୁ ଲାଗି ଇଡଲି ଘିନି, ତ ଇଡଲି ଆନି ଦେଇଛନ୍। ଏବେ ନାସ୍ତା କିଛି ନାଇଁ କରିନା, ମୁଇଁ ବନେନା। ଆଜି ଲାଇନ୍ 8 ବଜେରୁ ଯିବା ଯେ 10-11 ବଜେ ହେବା, 12-1 ବି ବଜି ଯାଏସି। ତ ସେଥିର୍ଲାଗି ଜଲ୍ଦି ଜଲ୍ଦି ରାନ୍ଧମି ବୋଲିକରି, ରାନ୍ଧି ସାରିଲେ ତ ଫେର୍ ଦୁକାନକେ ଯିମି, ତ ସେଥିର୍ଲାଗି। ଆଉ ମୁଇଁ ଇଟା ବସେଇଛେଁ ଝୁନଗା, ମାନେ ଜୁଲେ, ଆଲୁ, ବେଗନ୍, ସେଟା ଗୁଟେ ରାନ୍ଧମି ତୁନ୍ଟେ। ଆଉ ଆଜ୍ଞା ଆନିଛନ୍ ଏଟା ମୁନଗା ଶାଗ୍, ତ ଇଟା ବି ବନାମି ମୁନଗା ଶାଗ୍। ଆଉ ଭାତଟା ହେଇଗଲାନ। ତ ଝୁନଗା ତୁନ୍ଟା ମୋର୍ ହେଇଗଲାନ। ତ ମୁଇଁ ଇହାଦେ ବାଛୁଛେଁ ଶାଗ୍। ଝୁନଗା ତୁନ୍ ବୋଲସନ୍ ବୋ, ନାଇଁ ବୋଲେ ଝୁନଗା ତୁନ୍, ବାବୁ ପଚରୁଛେ। ଝୁନଗା ତୁନ୍। ଆମର୍ ଆଡ଼େ ଝୁଲେର୍ କହେସନ୍, ତ ସେଥିର୍ଲାଗି ପଚରୁଛେ, ଝୁନଗା ତୁନ୍ ବୋଲଛେ। ଆଉ ମୁଇଁ ଇଟା ବାଛି ନଉଛେଁ, ଆଉ ଜଲ୍ଦି ଜଲ୍ଦି ରାନ୍ଧଲେ ତାର୍ପରେ ବାବୁକେ ସ୍କୁଲ ପଠେଇ ଦେମି, ଆଉ ତାର୍ପରେ ଫିର୍ ଦୁକାନକେ ଯିମି। କେତେ ଭିଡ଼୍ କାମ୍ ଅଛେ, ଆପଣମାନେ ଜାଣୁଥିବେ। ଆମର୍ ଗାଁରେ ଯାତ୍ରା ଯେହେତୁ ହଉଛେ, ନିହାତି ଭାବେ ମୋର୍ ଦୁକାନଟା ଭିଡ଼୍ ଥିବା, ତ ସେଥିର୍ଲାଗି ଜଲ୍ଦି ଜଲ୍ଦି ରାନ୍ଧିଦେମି ଆଉ ଯିମି ବୋଲିକରି ସସ୍ଟେ କହିଛେଁ ଯେ ଇ ଶାଗ୍ ବଛାଟା ବଡ଼ା କବାର୍ ଏ। ଇଟା କେତେବେଲ୍ ତକ୍ ବାଛମି ଏନ୍ତା ଗୁଟେ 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 ପତର୍, ତାର୍ପରେ ଇଟା ରାନ୍ଧମି। ପତର୍ ନାଇଁ, ଆଉ ଡାଲ୍। ହଁ, ଡାଲ୍। ତାର୍ପରେ ରାନ୍ଧମି ଆଉ ଯିମି ଯେ କିଏ ଜାନିଛେ। ଇ ଶାଗ୍ ଡାଲ୍ ଯେନ୍ ଦିନ ଆନି ଆନଲେ ମୋର୍ ମୁଡ୍ ପୁରା ଖରାପ୍ ହେଇଯାଏସି। ଇଟା ବହୁତ ଟାଇମ୍ ଲାଗ୍ସି। ଆଜ୍ଞାକେ କହେଲି ଯେ କହୁଛନ୍, ଯେ ଜିନିଷ୍ ଟି ଖାଏମି ବୋଲି ମନ୍ ଲାଗୁଥିଲେ ଏନ୍ତା କରସୁ ବୋଲିକରି ଗେଲୁଥିଲେ। ତ ଆପଣମାନେ ତ ଜାନୁଥିବେ ସାଙ୍ଗମାନେ, ଇଟା କେତେ ଲେଟ୍‌ର କବାର୍ ଏ, ମାନେ ଯେନ୍‌ମାନେ ଫ୍ରି ଅଛନ୍ ସେମାନଙ୍କର୍ ଲାଗି ଇ ଶାଗ୍ ବଛା କବାର୍ ଏ। ଯେ ବି ଶାଗ୍ ହଉ, ଭାଜି ଶାଗ୍ ହେଲେ ମୁଇଁ ମାନେ ଜଲ୍ଦି ଗଲା ଧୁଇ ବାଛି କରି ରାନ୍ଧି ନେସି, ବାକି ଯେନ୍ ଶାଗ୍ ହେଲେ ମୋର୍ ଜୀବନ ପୁରା କଦରି ଯାଏସି ନ ଦେଖିକରି। ତ ହେନ୍ତା ହେ। ଗୁଟେ ଗୁଟେ ଡାଲ୍। ଗୁଟେ ଗୁଟେ ଇଟା କେତେବେଲେ ବାଛମି, ଭାଜମି, ରାନ୍ଧମି, ତାରପରେ ଫିର୍ ଗାଧମି ଆଉ ଯିମି। ଆଜି ନାଇଁ ଗାଧିନ। ସକାଲୁ ସକାଲୁ ପାଏନ୍ ନାଇଁ ଆସବାର୍, ଆମର ୱାଟର ସପ୍ଲାଇ ବନ୍ଦ ହେଇଯାଇଛେ। ତ ସେଥିର୍ଲାଗି ବନ୍ଧକେ ଯିବାର୍କେ ପଡୁଛେ। ତାର୍ ବାହାରେ ଯେନ୍ ଆମର୍ ଘରେ ଗୁଟେ ବୋର୍ ଅଛେ, ବୋରୱେଲ୍, ତ ସେଥିରେ ବହୁତ କମ୍ ପାଏନ୍ ବାହାରୁଛେ, ବାକି ବନ୍ଧଟା ଆମର୍ ପାଖେ ହିଁ ଅଛେ। 10-15 ପାହା ହେଲେ ପଲେଇ ଯିମା। ତ ବନ୍ଧକେ ଗଲେ ଭଲ୍ ବି ଲାଗ୍ସି, ଫ୍ରେଶ୍ ଗାଧି ଗୁଧା କରି ଆସ୍ବ। କାଲିର ଭିଡିଓରେ ମତେ ବହୁତ ସାରା କମେଣ୍ଟ ମିଲିଛେ, ଯେନ୍ଟା କି ସିଲେଇ ଶିଖବାର ଉପରେ ମୁଇଁ ଭିଡିଓଟା ବନେଇଥିଲି ଲାଇଭ୍ ଭିଡିଓରେ। ତ ସେଥିରେ ବହୁତ ସାରା କମେଣ୍ଟ ଆସିଛେ, ଯେନ୍ ଜିନିଷ୍ କି କରବାର୍କେ ପଡ଼ବା। ତ ସେଥିର୍ଲାଗି ଫିର୍ ଥରେ ଆଉ ଥରେ ଭିଡିଓ ବନାମି, ଆଉ କେନ୍ ଟାଇମ୍ରେ ମାନେ ଲାଇଭ୍ ଆସିକରି କ୍ଲାସ୍ କଲେ ହେବା, ଯେ ସେଟା ଫେର୍ ଥରେ ମୁଇଁ ସେଥିର୍ ଉପରେ ଭିଡିଓଟେ ବନାମି, ଯେନ୍ତା କି ସମସ୍ତେ ଫ୍ରି ଥିବେ, ସେନ୍ତା ଟାଇମ୍କେ କଲେ କେନ ମାନେ ଜୁଡ଼ି ପାରବେ ଆଉ ଶିଖି ବି ପାରବେ। ଆଉ ଫ୍ରି ନାଇଁ ଥିବେ ଆଉ ଖାଲି ଲାଇଭ୍କେ ଆସିକରି ଦେଖିବେ ବେଲେ କିଛି ବି କାମ୍କେ ନାଇଁ ଦିଏ, ତ ସେଥିର୍ଲାଗି କହୁଛେଁ। ତାର୍ ସାଙ୍ଗେ ମୁଇଁ ଭାବୁଛେଁ, ମାନେ କି ଗୁଟେ ଦିନ ମାନେ, ଯେନ୍ଟା ମାନେ ଥିଓରି ଅଛେ, ଥିଓରିକେ ଦେଇଦେମି, ତାର୍ ପରେ ସେହି ଦିନ ରାତି କିମ୍ବା 2-3 ଘଣ୍ଟା ପରେ ଭିଡିଓ ଦେଇ ସାରିଲା, ମାନେ 4-5 ଘଣ୍ଟା ପରେ ମେସେଜ୍ ଆସେ, 4-5 ଘଣ୍ଟା ପରେ, ମାନେ ଯେନ୍ ଥିଓରିଟା ଦେଇଥିମି ଭିଡିଓରେ, ସେହିଟାକେ ମୁଇଁ ରାତି ମାନେ ଲାଇଭ୍ ଆସିକରି, ଯାହାର ଯେନ୍ଟା ପ୍ରୋବ୍ଲେମ୍ ଥିବା, ସେଇ ଜିନିଷ୍କେ ଫେର୍ ଥରେ ରିପିଟ୍ କରମି ବୋଲି ଭାବୁଛେଁ। ତ ଆପଣମାନେ କହେବେ, ଆପଣମାନଙ୍କୁ ସେ ଜିନିଷଟା କେନ୍ତା ଲାଗ୍ବା ଯେ ହେନ୍ତା କଲେ ଭଲ୍ ହେବା କି ଓନ୍ଲି ଭିଡିଓ ସୁଟିଂ କରି କରି ଦେମି, ସେଟା ବି କହେବେ। ଭିଡିଓ ସୁଟିଂ କରି କରି ଦେମି, ଫିର୍ ଭି ଯଦି ଯାହାର ଜାଣେ ପ୍ରୋବ୍ଲେମ୍ ଥିବା, ଯେନ୍ଟା ଯିଏ ଜାନି ନାଇଁ ପାରିଥିବେ, ସେହି ଜିନିଷ୍କେ ଲାଇଭ୍ ଆସିକରି ମୁଇଁ ବତାମି ବୋଲି ଭାବୁଛେଁ। ତ ହେନ୍ତା କଲେ ଭଲ୍ ହେବା କେଁ, ପ୍ଲିଜ୍ କମେଣ୍ଟ କରି କରି କହେବେ। ଆଉ କିଛି ଯଦି ଆପଣମାନଙ୍କୁ ସୁବିଧା ଲାଗୁଛେ, ସଜେସନ୍ରେ ଦେବେ, ସେଟା ମୁଇଁ ସେଟା କରବାର୍ ଲାଗି ରେଡ଼ି ଅଛେଁ। ତ ଚାଲୁନ୍, ଶାଗ୍କେ ବାଛି ବୁଛା କରି ଟିକେ ରାନ୍ଧି ନେସି ସାଙ୍ଗମାନେ, ଫିର୍ କଥା। ଲାଇଭ୍ ମାଧ୍ୟମରେ ଆପଣମାନଙ୍କୁ ଯେନ୍ ସିଲେଇ ଟ୍ରେନିଂ ଦେବାର୍ ଲାଗି ମୁଇଁ କହେଲି, ତାର୍ ସାଙ୍ଗେ ସାଙ୍ଗେ ସବସ୍କ୍ରାଇବର, ଭିଉଅର୍ସ, ଫ୍ରେଣ୍ଡସ୍ ମାନେ ମତେ ସପୋର୍ଟ କଲେ ଆଉ ଦେବ ବୋଲି କହେଲେ, ତ ସେଟା ବି ଠିକ୍ କଥା। ବାକି ମତେ ଟିକେ ଡାଉଟ୍ ଲାଗୁଛି, ଆପଣମାନେ ଲାଇଭ୍ରେ ବୋଧେ ପରଫେକ୍ଟଲି ଶିଖି ନାଇଁ ପାରନ୍। ତ ସେଥିର୍ଲାଗି ମୁଇଁ ଭାବୁଛେ ଗୁଟେ କାମ୍ କଲେ ହେବା। ତ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଆଜି ରେସିପି ମାଧ୍ୟମରେ ଗୁଟେ ଭିଡିଓ ସୁଟ୍ କରିଛେଁ। ତ ସେ କଥାଟା ହେଲା କି ଫାର୍ଷ୍ଟ ମୁଇଁ ଗୁଟେ ଯେନ୍ସି ବି କଟିଂ, ଧରୁନ୍ ବ୍ଲାଉଜ୍ କଟିଂ ହେଲା, ତ ସେଟାକେ ମୁଇଁ ଫାର୍ଷ୍ଟରୁ ମାନେ ତାର୍ ଥିଓରିଟା କରିଦେମି। ତାର୍ପରେ ନେକ୍ସଟ ଡେରେ ସେହି ଜିନିଷ୍କେ ନେଇକରି ସେ ତାର୍ ଆଧାରିତ ମୁଇଁ ଲାଇଭ୍ରେ ଆସ୍ମି। ତ ଆପଣମାନେ ଯଦି ଥିଓରିରେ କିଛି ବୁଝି ନାଇଁ ପାରିଥିବେ, ଯେନ୍ମାନଙ୍କର ଇଣ୍ଟରେଷ୍ଟ ଥିବା ବହୁତ ଜଲ୍ଦି ବୁଝିଯିବେ ବୋଲି ମୋର୍ ଆଶା ଅଛେ। ତ ଯେନ୍ମାନେ ଯଦି ବୁଝି ନାଇଁ ପାରିଥିବେ ବେଲେ ସେହି କଥାକେ ନେଇକରି ଆପଣମାନେ ଲାଇଭ୍ରେ ମତେ କମେଣ୍ଟ କରବେ, ତ ମୁଇଁ ରିପିଟ୍ ଆପଣମାନଙ୍କୁ ସେଇଟାକେ ବୁଝେଇ ପାରମି ବୋଲି ମୋର୍ ଆଶା। ଆଉ ତାର୍ ସାଙ୍ଗେ ସାଙ୍ଗେ ଯେନ୍ଟାକି ଯେନ୍ ବ୍ଲାଉଜ୍ କଟିଂଟେ କଲା କି ଯେନ୍ଟା ବି ମାନେ କଟିଂଟେ କଲା, ସେଇଟାକେ ଷ୍ଟିଚ୍ କଲା ଟାଇମ୍ରେ ମୁଇଁ ଲାଇଭ୍ ଆସିଲେ ସେଟା ବି ଭଲ୍ ନୁହେଁ ବୋଲି ମତେ ଲାଗୁଛେ, କାଏଁଯେ ବେଲେ ନେଟୱାର୍କର ଟିକେ ପ୍ରୋବ୍ଲେମ୍ ରହେସି। ତ ସେଟାକେ ବି ମୁଇଁ ଫାର୍ଷ୍ଟରୁ ଭିଡିଓରେ ଦେଇଦେମି, ତାରପରେ ନେକ୍ସଟ ମୁଇଁ ସେହି ଜିନିଷ୍କେ ନେଇକରି ଲାଇଭ୍ରେ ଆସ୍ମି ବୋଲି ମୋର୍ ଆଶା ଅଛି। ତ ଆପଣମାନେ କେନ୍ତା ଭାବୁଛନ୍ ଯେ ଇ ଭିଡିଓ ଦେଖି ସାରିଲା ପରେ ପ୍ଲିଜ୍ ନିଶ୍ଚୟ କମେଣ୍ଟ କରବେ, ଆଉ ଭଲସେ ଶିଖବେ ବୋଲିକିରି ମୋର୍ ଆଶା ଅଛି। ରହେଲି, ଜୁହାର, ଜୟ ମା ସମଲେଇ।